ଏନ୍ତା କାଣା ହେଇଗଲା ଯେ ଆମକେ ସ୍କୁଲକେ ଆବାକେ ପଡଲା? ଜୁହାର, ଜୟ ମା ମାଣିକେଶ୍ୱରୀ। ମୋର୍ ଛୋଟିଆ ମିନି ବ୍ଲଗ୍‌ରେ ସବକେ ସ୍ୱାଗତ। ଆର୍ ସକାଲ ସକାଲ ମୁଇଁ ମୁରଲି ଦୁଇଟା ଭାସିଆର ଖି ଖୁଆ ଦେସି। ଆର୍ ସାଇ ଆର୍ ଓମ୍‌କେ ଡଗର ଯାଏସି, କେନ୍ତା ଇମନକେ ନା ଲେଗିନା ବାର ଅଛେ ଗୁଟିକେ। मैं क्या करूं फिर, जॉब छोड़ दूं? ସିଧା ରେଡି ରୁଡା ହେଇକରି ସିଧା ବାହାରି ଯାଇଛୁ ଆମେ ଟିପିଗୁଡ଼ା ନାଁ ଲେଖାବା ଲାଗି। ତାନେ ଜେରକ୍ସ ଫେରକ୍ସ କରବାର ଅଛେ, ଦୁକାନରେ ଜେରକ୍ସ ଫେରକ୍ସ ଟିକେ କରିଦେସୁଁ। ପହଞ୍ଚି ଯାଏସୁଁ ଆମେ ସିଧା ME ସ୍କୁଲକେ। ME ସ୍କୁଲକେ ପହଞ୍ଚି କରି ନାଁ ନୁ ଟିକେ ଲେଖି ଦେସୁଁ, ଆର୍ ଲୋକ ଟିକେ ୱେଟ୍ କରିଥିସୁଁ, କେନ୍ତା ବହି ବସ୍ତା ଦେବେ। ବହି ଯେନ୍ତା ଦେଇଦେଲା କି ତାର ଔଷଧ ବାଡ଼େ ଦେଖ କେତେ ସର୍ଦା ହଉଛେ। ନାଁ ନୁ ଲେଖି ସାରି କରି ଆମେ ସିଧା ଘରକେ ପଲେଇ ଆସିଛୁ। ଘରକେ ଆସିକରି ରାନ୍ଧା ବଢ଼ା କରବାର ଅଛେ, କେନ୍ତା ମା ବାପା ଯାଇଛନ୍ ଖେତ୍‌କେ ଝାର୍ ଘିଚି। ତାନେ ଆମେ ଆସିକରି ତିନି ବି ଟିକେ ରାନ୍ଧା ରୁନ୍ଧି କରିଦେସୁଁ। ଅନା ନୁନି ଦେଇ ଦେଇଛେ ନା, ତାନେ ଦେଲ୍ ଦୁଲା ଝପେଇ ଦେସି, ଆର୍ ଚଉଲ୍ ବି ଝପେଇ ଦେଇ ସାରିଥିସି ନା। ଭାତ୍ ଭୁତି ଗାଲା ଗୁଲି କରି କରି ତାନେ ଆମେ ତିନି ଭାଇ ଖା ଖୁଇ କରସୁଁ ଲୋକେ। ତାନେ ଟିକେ ବୁଲାବୁଲି କରବା ଲାଗି ଟିକେ ବାହାରି ଯାଏସି ଗାଁ ଭିତର ଆଡ଼େ। ସେ ନିନା ହେଡ଼େଟା ଗରିଆ ଧରିଛି, କେଡ଼େଟା ବୁଟକି ଚାଁଚ୍। ଏନେ ଦେଖସି ଯେ ଆମର୍ ଗାଁର ହାରି ମନେ ହାରି କରି କାକେ କୁଟି ପକଉଛନ୍ ବଲସି ନାଇଁ, ତାନେ ଫେନ୍ସିଂ ବାଲା ଆସିଥିସି, ତାନେ ଏ ଲୋକନ୍ ଘିନା ଘୁନି କରୁଥିସନ୍। कैसा लगा मेरा मजाक? ତାନେ ମୋର୍ ସାଙ୍ଗ ମାନେ କମ୍ପ୍ୟୁଟର ଶିଖି ଆସିଥିସନ୍, ଫୋନ୍ କରସନ୍, ଆସ କମ୍ପ୍ୟୁଟର ଦୁକାନ ବାଟେ ବୋଲସନ୍, ତାନେ ମୁଇଁ ବୁହାଡ଼େ ବୁଲି ଯାଏସି। ଏ ଲୋକେ ଟିକେ ଥେବି ଥୁବା କରି ଆମେ ଏ ଲୋକନ୍ ସିଧା ମୁଇଁ ଘରକେ ପଲେଇ ଆସି। ତାନେ ଲିଫ୍ଟ ନାଇଁ, ଏ ଲୋକନ୍ ମୋର୍ ଦୋସ୍ତ ସାଙ୍ଗେ ମୁଇଁ ଘରକେ ପଲେଇ ଆସି। ମୋର୍ ଦୋସ୍ତ କେନ୍ତା ସର୍ଦା ହଉଛେ, ମୋର୍ ହେନ୍ତା ସର୍ଦା ବେଡ଼ାଟା। ଭିଡ଼ିଓ କେନ୍ତା ଲାଗଲା ଜରୁର କହେବେ। ଟାଟା, ବାଏ ବାଏ, ଏତ୍କିନ ରଖୁଛେ, ଟା।